ବହୁତ ଲୁକର୍ ମୋବାଇଲକେ ଆଜ୍ଞା ଇ ଭଲିଆ ମେସେଜ ଗୁଟେ ଆସୁଛେ। ଇ ମେସେଜଟା ମନେ ବି ଆଜି ଆସିଛେ, ଦେଖୁନ୍ ଆପଣମାନେ, ଇ ନମ୍ବରରେ ଇ ମେସେଜଟା ଆସିଛେ। ମୁଇଁ କାଲି ସନ୍ଧ୍ୟାରେ ମୁଇଁ ଦେଖିଥିନି, ଗୁଟେ ଲୋକଟା, ଆମର୍ ଗାଁ ପିଲା ଗୁଟେ ନେକେ, ଗୁଟେ ଲୋକ୍ ଫୋନ୍ କଲା ଆର୍ କହୁଛେ, "5000 ଟଙ୍କା ପାଇବୁ ରେ ଭାଇ, ଗେମ୍ଟା କର୍ ତୁଇ।" ସେ କଲା, ନମ୍ବର ଫମ୍ବର ଦେଇ ଦେଖଲା, କେନ୍ ପାଏବା ଆଜ୍ଞା, ଛୁଚାଡ଼ା, ବୁଝଲେ କି ନି? ଆଜି ମନ୍ ନେକେ ଫେର୍ ଇ ମେସେଜଟା ଆସିଛେ। ମୁଇଁ ଆଜ୍ ସକାଲୁ ଲିଙ୍କ୍କେ ଟଚ୍ ଏଖା ନି କରବାର୍ ତାଲି। ସକାଲୁ ବୋଇଲେ ସ୍କ୍ରିନ୍ ରେକର୍ଡଟା ସକାଲୁ ମାରିଥିନି, ଭିଡ଼ିଓଟା ଟିକେ ସନ୍ଧ୍ୟା ଆଡ଼େ ବନଉଛେଁ ଏଟା ଆପଣମାନକେ ଛାଡ଼ବାର୍ ଲାଗି। ଦେଖୁନ୍, ଇ ଲିଙ୍କ୍ଟା ଆପଣମାନେ ଦେଖିପାରୁଥିବେ, ଆସିଛେ, ଗୁଟେ ଅନନୋନ୍ ନମ୍ବରରେ ଆସିଛେ ଲିଙ୍କ୍ଟା। ଇ ଲିଙ୍କ୍ ନେ ଲେଖା ହେଇଛେ ଆଜ୍ଞା, "ମୁଁ ପ୍ରଥମେ ଏହାକୁ ଭୁଲ ବୋଲି ଭାବିଥିଲି, କିନ୍ତୁ ମୁଁ ସତ୍ୟରେ 5000 ପାଇଛି, ଆପଣ ମଧ୍ୟ ଚେଷ୍ଟା କରନ୍ତୁ।" ଇ ଭଲିଆ ମେସେଜ ଗୁଟେ ଆପଣଙ୍କର ମୋବାଇଲକେ ବି ଆସିଥିବା କି ଆପଣମାନେ ଦେଖିଥିବେ। ଆପଣମାନେ ଇ ଲିଙ୍କ୍କେ ଟଚ୍ ନି କଲେ ବହୁତ ଭଲ୍ ହେତା ଆଜ୍ଞା। କାଁଜେ ଦେଖୁନ୍, ଆଜିକାଲି ଆପଣମାନେ ତ ଜାନିଛନ୍, କେତେ କେତେ ଜିନିଷ୍ ଘଟଲାନେ ଦୁନିଆରେ, କେତେ ଜିନିଷ୍ ଆସଲାନେ ମାର୍କେଟକେ। ଆପଣଙ୍କର ମୋବାଇଲ ମାନେ ଏବେ ତ AI system ସବୁ ହଉଛେ, କେନ୍ ଲିଙ୍କ୍କେ ଆପଣମାନେ ଟଚ୍ କରି ଦଉଛନ୍ ବୋଇଲେ ଆପଣଙ୍କର ଡାଟା ସବୁ ସେତାର୍ ପାଖକେ ବି ଯାଇପାରେ, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଇ ଲିଙ୍କ୍କେ ଟଚ୍ ନି କଲେ ଭଲ୍ ହେତା। କାଁଜେ ବୋଇଲେ ଦେଖୁନ୍, ହେନ୍ତା ଫ୍ରିରେ କେନ୍ସି ଫୋନ୍ପେ କମ୍ପାନୀ ଆପଣମାନକେ 5000 ଟଙ୍କା କେବେ ନି ଦିଏ ଆଜ୍ଞା, ବୁଝଲେ କି ନି? ଯଦି ଆପଣମାନକେ କ୍ୟାସବ୍ୟାକ୍ ଫୋନ୍ପେ କମ୍ପାନୀ ଦଉଛେ ବେଲେ ଆପଣମାନେ ଆଗେ ଟଙ୍କା, ପଇସା କାହାକେ ଟ୍ରାନ୍ସଫର୍ କଲା ବେଲକେ ସେନେ ଆପଣମାନକେ ଟଙ୍କା ଗୁଟେ, 2 ଟଙ୍କା ଏନ୍ତା କ୍ୟାସବ୍ୟାକ୍ ମାନେ ଦେସି ଆଜ୍ଞା, ବୁଝଲେ କି ନି? ଡାଇରେକ୍ଟ କାହାକେ 5000, 10,000 ଏନ୍ତା ଧରେ ନି ଦିଏ ଫୋନ୍ପେ କମ୍ପାନୀ। ହେନ୍ତା ଆପଣମାନେ ଇଟା ମାନେ ଆପଣଙ୍କର ଫୋନ୍କେ ଯଦି ବି ଲିଙ୍କ୍ଟା ଆସିଛେ, ଆପଣମାନେ ଟଚ୍ ନି କଲେ ଭଲ୍ ହେତା ଆଜ୍ଞା। ଯେନ୍ ବି ଆପଣମାନକେ ଇ ଲିଙ୍କ୍ଟା ପଠେଇଛେ, ସେତାକେ ଫୋନ୍ କରିନା ଆପଣମାନେ ଦୁଇ ଦି ପଦ୍ ଲାଗତେ ବେଲେ ଭଲ୍ ହେତା, ବୁଝଲେ କି ନି? ସେମାନେ କାଁଜେ ତାକର୍ ତ ଟାଇମ୍ ୱେଷ୍ଟ ହଉଛେ, ଲୋକମାନକର୍ ଟାଇମ୍ ୱେଷ୍ଟ କରୁଛନ୍, ଟାଇମ୍ ୱେଷ୍ଟ ତ କରୁଛନ୍, କିଛି ନାଇଁ, ଛାଡୁନ୍। ଯଦି ବି ଇଟା ଗୁଟେ କେନ୍ ହ୍ୟାକର୍ କିମ୍ବା କେନ୍ ସ୍କାମର୍ ଇଟାକେ AI ଦ୍ୱାରା, କେନ୍ସି ଫେକ୍ ୱେବସାଇଟ୍ ଦ୍ୱାରା କ୍ରିଏଟ୍ କରିକିନା ଗୁଟେ ଲିଙ୍କ୍କେ ଲୋକମାନକର୍ ଠାନୁକର୍ ଲୁଟବାର୍ ଲାଗି, ସ୍କାମ୍ କରବାର୍ ଲାଗି ଗୁଟେ ହ୍ୟାକର୍ ମାନେ, ସ୍କାମର୍ ମାନେ ଯଦି ବି ଲିଙ୍କ୍ଟା ବନେଇ କରି ସ୍କାମ୍ କରବାର୍ ଲାଗି ଛାଡୁଛନ୍ ବେଲେ ଆପଣଙ୍କର୍ ଡାଟା ସବୁ ଗଲା ବୋଲି ଜାନିଥିବେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଅନନୋନ୍ ନମ୍ବର ଯେତେ ବି ଲିଙ୍କ୍ ମାନେ ଆସୁଛେ, ଆପଣମାନେ କ୍ଲିକ୍ ନି କଲେ ଭଲ୍ ହେତା। କାଁଜେ ବୋଇଲେ ଆପଣମାନେ ତ ଜାନିଛନ୍, ଆଜିକାଲି କେତେ କଥା ଦୁନିଆରେ ଘଟଲାନ। ସେଥିର୍ଲାଗି ଆପଣମାନେ ଯେତେ ବି ସବୁ ଅନନୋନ୍ ନମ୍ବର ମାନେ, ଲିଙ୍କ୍ ମାନେ ଆସୁଛେ, ସେ ଲିଙ୍କ୍ରେ ଆପଣମାନେ କ୍ଲିକ୍ ନି କରୁନ୍। ଆପଣମାନେ ଯଦି ବି କ୍ଲିକ୍ କରିଦିଛନ୍ ବେଲେ ବି କିଛି କଥା ନି, ଆପଣମାନକେ ଆଗକେ ଯେନ୍ ଲିଙ୍କ୍ ମାନେ ଆସବା, ସେ ଲିଙ୍କ୍ ମାନକେ ଆପଣମାନେ କ୍ଲିକ୍ ନାଇଁ କରବେ ଆଜ୍ଞା, ବୁଝଲେ କି ନି? ଆର୍ ଆପଣମାନକର୍ ମେସେଜ୍ ମାନକେ ବହୁତ ଇଟା ମାନେ ଆସୁଛେ ଆଜ୍ଞା। ଆପଣଙ୍କର ଆକାଉଣ୍ଟରେ 5000 ଟଙ୍କା କ୍ରେଡିଟ୍ ହେଇଗଲା, କେନେ ଲେଖୁଛେ 10,000 କ୍ରେଡିଟ୍ ହେଲା, ଏନ୍ତା ବୋଲି ବୋଲି ମୋର୍ ଫୋନ୍ ମାନକେ ବି ଯେତେ ମେସେଜ୍ ଆସୁଛେ ଯେ କହେଲେ ନି ସରେନ, ବୁଝଲେ କି ନି? ଆପଣମାନକର୍ ଫୋନ୍ ମାନକେ ବି ଆସୁଥିବା। ଆପଣମାନକର୍ ଫୋନ୍ ମାନକେ ବି ଯଦି ବି ଆସୁଛେ ବେଲେ ସେ ଲିଙ୍କ୍ ମାନକେ ଆପଣମାନେ କ୍ଲିକ୍ ନି କଲେ ଭଲ୍ ହେତା ଆଜ୍ଞା, ବୁଝଲେ କି ନି? ରହେନି, ଧନ୍ୟବାଦ।